ୱାଓ, ଦେଖୁନ୍, ଇଟା ପୁରା ଦୁଲହନ ସିଲ୍କ ଏ, ପୁରା ବୁହାସିନ୍ ଶାଢ଼ୀ ଯେନ୍ଟା କହେମା ଆମେ, ରେଡ୍ କଲର୍‌ର। 9500ରେ ବ୍ଲାଉଜ୍ ପିସ୍ ଆଉ ଶାଢ଼ୀ ପିଓର ସିଲ୍କରେ ଆପଣ ପାଉଛନ୍ ନୂଆପାଟଣାର। ଇଟା ବି ବୁକ୍ ଅଛେ ଅଲରେଡ଼ି, ତ ଟିକେ ପାଟ ଶାଢ଼ୀ ମାନଙ୍କର ଲାଗି ଟାଇମ୍ ଦେବେ ଆପଣ, ଟାଇମ୍ ଦେବେ ବେଲେ। ଆଉ ବି ଆମର ବ୍ୟାଗ୍‌ରେ ଅଛେ, ସେଟା ନାଇଁ ଦେଖେଇ ପାରବାର୍ ଆମେ, ଏଟା ତ ଅନବକ୍ସିଂରେ ଅଛେ, ଦେଖେଇ ଦଉଛୁ। କର୍ମା, ତୁମେ ଲଞ୍ଚ କରି ପକାବ, ତାରପରେ ଗୁଟେ ହେଟା ସୁଟ୍ କରିଦେମା ପାଟ। ହଁ, ଇ ସବୁ ଶାଢ଼ୀ ଆପଣ ଆମର ନୂଆ ଷ୍ଟୋର୍ ଯେନ୍ ସମଲେଶ୍ୱରୀ ମନ୍ଦିର ଲାଇନ୍‌ରେ ଯେନ୍ ରିଙ୍ଗ ରୋଡ୍‌ରେ ହେବା ସମ୍ବଲପୁରରେ, ହେନୁ ଏକ୍ଜିବିସନ୍‌ରେ ଆପଣ ଦେଖିପାରବେ। ଏଟା ବି ଖୋଲିଦିଅ, ବ୍ଲାକ୍ ଶଙ୍ଖଟା। ୱାଓ, ଗୁଟେ ଗୁଟେ ଲାଇକ୍ ଆଉ ସେୟାର କରିଦେବେ। ଦେଖୁନ୍, ସେମ୍ ରେଡ୍ ଶାଢ଼ୀ ଯେନ୍ ଦେଖଲେ, ତାର ଆପଣ ଦେଖୁନ୍, ରେଡ୍‌ଟା ତାର ପାଖେ ରଖ ତ, ତାର ଶଙ୍ଖ ମାନେ ଦେଖମା ସାଇଜ୍ ସେମ୍ ଅଛେ କେଁ, ଏନ୍ତା ଲମ୍ବା କରିକି ରଖ। 8763283424ରେ ସ୍କ୍ରିନସଟ୍ ନେଇକରି 9500 ଯେନ୍ଟା ବି ନେବେ ବ୍ଲାଉଜ୍ ପିସ୍‌ର, ୱିଦାଉଟ୍ ବ୍ଲାଉଜ୍ ପିସ୍ ନେବେ ବେଲେ 8500 ପଡ଼ବା, ଠିକ୍ ଅଛେ? ୱିଦାଉଟ୍ ବ୍ଲାଉଜ୍ ପିସ୍ ନେଲେ 8500। ଠିକ୍ ଅଛେ, ଆଞ୍ଚଲ ତ ଦୁଇ ଜଣଙ୍କର ସମାନ ଅଛେ। ଟିକେ ଫିର୍ ବି ଗୁଟେ ଖୋଲି ଦିଅ, ଗୁଟେ ଏନ୍ତା ଖାଲି ବିନା ଆଞ୍ଚଲର। ଦେଖ, ଓକେ, କଣ୍ଟାକ୍ଟ କରୁନ୍ ସମସ୍ତେ।